କଥା ନି ନା ଗୋ। ଏ ଭାଇ ଖେଆର ଘରେ ମତେ ନାଇଁ ରଖନ୍ତ, କଢ଼ ମଲ୍ଲିକିଆ ଫୁଲ ତ, କଢ଼ ମଲ୍ଲିକିଆ ଫୁଲ ତ। ଏ ଆମେ ନାଇଁ ଯାଉ, ତୁମେ ଯାଅ। ମା ଗୋ, ତମକୁ ଜୁହାର କରି କହୁଛୁ, ତମର ନନୀ ନାଇଁ ଗଲେ ବି ଚଲବା, ତମେ ଚାଲ। ବାରେ ଚାଲ। ବିଲକୁଲ ନାଇଁ ଯାଉଁ। ତତେ କେନେ ସେ ପିଲା ମନ କରିଛେ ରେ? କଲେ କି ନାଇଁ କଲେ ବି ଆମେ ନାଇଁ ଯାଉଁ। ନାଇଁ ବାଲା ହେ ଚକଡ଼ା ପୋକେ ମୁଇଁ ଆନମି। କେତେ ଉଷୋ ମାରମି ବୋ ହାନି ଗୋ। ସତା ନାଇଁ ଯାଅ? ନାଇଁ ଯାଉଁ, ମୁଲହୁ ନାଇଁ ଯାଉଁ। ପସ୍ତାବ। ନାଇଁ ପସ୍ତାଉଁ ଆମେ। ଆରେ ପସ୍ତାବ ବୁଢ଼ା ବର। नहीं पछताएंगे हम लोग। ତେଲ ପିସି ପିସି ମର। ଓଏ। ପିଲା ବର ୟେସ୍ କର। ପିଲା ଘର ଜମିନ ବାଡ଼ି କେତେ ଅଛେ କହିଦେ। ପିଲା ଘର ଜମିନ 25 ଏକର ଚାଷ କରିଛେ ପିଲା। କେତେ ଧାନ ପାଇଛେ? 30 ଏକର ଥିଲା ବି କାଁ କରମୁ ଆମେ, ସବୁ ଢିଲା ମେଲା ଆଉ। ରାଣୀ ବାଣୀ। ବାପରେ, ହଗଲିଲା ପଲା ଖୁଚା ଦେଲେ ବି ନି যাব। ମକେ ଲାଗୁଛେ ଯେ ପିଲା ଉଷୋ ମାରି ମାରି ମରମି। ଧାନ କେତେ ପାଇଛେ କହିଦେ। 25 ଏକର ଚାଷ କରିଛେ ଏକା, ବସ୍ତେ ଧାନ ପାଇଛେ। ବସ୍ତେ। ଆମର କାଏଁ ଗଲା, ଯେତେ ବସ୍ତା ପନେ ଯେ, ହେଟା ତୁମେ ଭୋଗ ଏ ମା, ତିନ୍ ବିଲ୍ଡିଂ ବନେଇଛେ, ତମର କିଛି ଅଭାବ ନି ହୁଏ। ଘରେ ଲାଟ୍ରିନ୍ ଅଛେ, ବାଥରୁମ ଅଛେ, ତମେ ଘରୁ ଭଟାକେ ନାଇଁ ବାହାର, ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ। ତୁମେ ହଗି ଦେଲ, ଖାଇଦେଲ, ଆର୍ ଧାଇଁ ଆଇଛ। ଘରୁ ଭଟାକେ ନାଇଁ ବାହାର ବୋଲଛେ। ଆମରଟା ବାହାରୁଛେ ନା ନି ଗୋ। ହଏ। ସତ ନି ଖାଲି ଲାଟ୍ରିନ୍ ଅଛେ। ବିଲକୁଲ। ମାମୁ ଗୋ, ନାଇଁ ବୋଇଲେ ଆଉ ବ୍ରହ୍ମା ବି ସରିନି ନାଇଁ କେଁ? ଯ ନ ଯ। ହେ ଦୁତିକା ବଇଲେ ଯାଉଛି ମୁହେଁ, ମୋର ବାଲା ସଜନୀ ମାନିଲ ନାହିଁ। ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁହା ପର, ଘିଚିବା ବୁଢ଼ା ହୁଣ୍ଡାର। ନାଲୋ ନନୀ, ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ହଁ। ତାକର ଘନ ଛୁଆ ଯୁଡ଼େ ଅଛନ୍। ଯୁଡ଼େ ଅଛନ୍। ତାକର ଛୁଆ ଯେନ୍ଟା, ଆମର ଛୁଆ ଆମର ଛୁଆ ସେଟା। ମା, ପିଠା ମୁଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମାମୁ ଘରେ ଖଣ୍ଡେ ବାଡ଼ି ଜାଗି ନେଇ ଛାଡ଼ବେ। ନେଇ ଛାଡ଼ବେ। ଏ ବୁଆ ମାନେ, ଚେତି ଥା। ହବଗା ଫାଲ ଫାଲ ପିଠା ଦେମୁ। ତାର ବଡ଼ ବାପା ନ ବସେଇ ଦେଇଛେ ଗୋ। ଏ ଦୂତୀ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ। କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇ ଯା ନ ଫେରି। ଏ, ତାର ମୁନୁଷ ଦେଖିକିରି ପଲଉଛେ। କପଟିଆ କାହ୍ନୁ ମୋର୍ କପଟେ ଶୋଷିଲେ। ଏନା ଡୁଙ୍ଗଲେ କାଁ କରବ ତୁମର ମାହାଜି? ହେ କପଟିଆ କାହ୍ନୁ ମୋର୍ କପଟେ ଶୋଷିଲେ। କିଏ ନାଇଁ ଚିହ୍ନି ସେ ବୁନ୍ଦେ ପିଲାକେ ମା କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇକେ ନାରୀ ରତନ। କପଟ କରିଣ ଲୋ ସେ ମୂଢ଼ ରାବଣ। ହେ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା, କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ଶକୁନି ମାତୁଲ। ସବୁନେ ମାର, ଇତାର ଇଞ୍ଜିନ୍‌କେ ଦେଖ, ଇଞ୍ଜିନ୍‌ରେ ପ୍ରେସର। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। ଏ କପଟ କରିଣ ଲୋ ପଶା ସେ ପକାନ୍ତେ। ହେ କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା, କପଟ କରି ମତେ। ଭାଇ ଖେଇ ନେବୁ ଭୁଲାଇ କିରେ ନେବୁ ଭୁଲାଇ, ଆର୍ କପଟ କରି ମତେ। ମୋରେ ଭାଇ ଖାଇ, କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍‌କି ପାପ, ହଁ। ଏକଲା ଖାଲି ମିତ୍ରଦ୍ରୋହୀ ହେଲା ହେତ୍‌କି ପାପ। ଇ ଭାଇ ଖେଇ ପରେ ଆମର ମିତ୍ନୀ ଏ। ହଏ। ନିଶା ରାତି ମୋର୍ ଘରକେ ଲଣ୍ଠନ କଥା ଧରି କରି ଯେନ୍ ଆଇଛେ। ଭାଇ ଖାଇ ଟୁଣେ ଦେଖୁଥ, ସଲିଡ ପୋକ୍ ପଡ଼ବା। ସଲିଡ ପୋକ୍ ପଡ଼ବା ରେ ଭାଇ ଖାଇ, ତୋର ଟୁଣେ ସଲିଡ ପୋକ୍। ନାଇଁ, ନାଇଁ ୟାର, ତମର ହାତେ ଗୋଡ଼େ ବଲବା ପୋକ୍ ନାଇଁ ପଡ଼େ। କାଁ ହେଲା ଯେ? ଆଁ? ଇ ବାଣୀର ବର ଏତେ ଲେସୁନ ନଉଛନ୍ କାଁ ଗା? ତମେ ବେପାର କରସ କାଁ? ହଏ, ଗାଡ଼ସୁଆ। ଇଟା ପାପ। ନାଇଁ, ନାଇଁ, ଇଟା ବନେ କଥା। ଆରେ, ଇଟା ପାପ। 100ଟା ବାଭନ ଖୁଆବ, ହେତେ ପାପ ନାଇଁ ସେ। ହଁ। ଗୁଟେ ଭଞ୍ଜାକେ ଯେ ଘଏତା କରି ପାରୁଛେ, ହେତେ ପୁଣ୍ୟ। ଛି ରେ, ତୁମର ଆଡ଼େ ଚଲୁଥିବା। କାଁ ହେଲା ଯେ? ଆମର ଆଡ଼େ ନାଇଁ ଚଲେ। ନନି ଲୋ। ହଁ ଲୋ। ମକର ଘରେ କମା, ମାମୁ ଘରେ ଜହାନ। ଜହାନ। ତୋରାନ ବାନ୍ଧି ଦିଅ ଯ ଆର୍ ପିଟ ଯ। ଦୂତୀ! ଆଗୋ ଦୂତୀ! କେନେ ରହେଲେ, କାଣା କଲେ, ଏତେ ବେଲ ହେଲା ସଜନୀ ନାଇଁ ଆସଲେ, ସମୟ ଯେ ବିତି ବିତି ଯାଉଛେ। ସଖା! ସଖା! ହେ ହୋ, କାଁ ହେଲା କାନ୍ଦୁଛ? ଦେଖ।